ଆଜି ଫ୍ରାଇଡେ, ଆଉ ଆଜି କେତେ ତାରିଖ ହେଲା? 29 ନା? Yes. 29 October. ଆଉ ବହୁତ ଦିନ ପରେ ବୋଧେ ଆମେ ଦୁଇ ଜଣ ଏକା ସାଙ୍ଗେ ବ୍ଲଗରେ ଆସୁଛୁ। ଲିଟରାଲି ଏତ୍କି ବିଜି ଚାଲିଲା ତାକର କାମରେ। ତ ମୁଇଁ ସବୁବେଳେ କହୁଥିଲି ତମେ କେତେବେଳେ ବି ବ୍ଲଗକେ ନା ଆସବାର୍। ତ ଆଜି ଫାଇନାଲି ଆମକୁ ଟାଇମ୍ ମିଲିଛେ ଟିକେ ସକାଳୁ ସକାଳୁ, ବିକଜ ସବୁଦିନ ସବୁ ୱିକେଣ୍ଡରେ ଆମେ ଭାଗୁଥିଲୁ ସକାଳୁ ହରବର ହେଇକିରି ଦୌଡ଼ି ଦୌଡ଼ା କରି ସେ ଏଇଟା ଡ୍ରାଇଭିଂ କ୍ଲାସ୍ ଲାଗି। ତ ଆଜି ନାଇଁ ନା, ତ ଆମେ ପୁରା ରିଲାକ୍ସ ଅଛୁ ଟିକେ। ତ ବ୍ଲଗର ଭ୍ୟୁ ବି ଟିକେ ବଢ଼ାବା ଲାଗି ମୁଁ ଆସିଛି ଏଟା ମାନେ। ହଁ, ହଁ। ହେଁ? ବ୍ଲଗ ତ ଭ୍ୟୁ ବି ବେଶୀ ନା ହବାର ପରେ। ନା ଦେଖବାର ଲୋକମାନେ କି ସବସ୍କ୍ରାଇବ ନାଇଁ କରବା ପରେ। ହେଲେ ମୁଁ ଆଇସି। ବଟ୍ ନାଇଁ, ସବସ୍କ୍ରାଇବ ନାଇଁ କଲେ, ନାଇଁ ଦେଖିଲେ ବି ଆସ୍ତେ ଆସ୍ତେ ଦେଖିବେ। ମତେ ତ ଭଲ ଲାଗ୍ସି ବ୍ଲଗ ବନାବାରେ, ତ ମୁଇଁ ବନଉଥିମି। ମୋର୍ ଇଚ୍ଛା ହେ, ମାନେ ମୋର୍ ଇଣ୍ଟରେଷ୍ଟ ହେ ମେନଲି। ତ ଏଟା ଆମେ ନୂଆ ଘର ଚେଞ୍ଜ କରିଛୁ। ଆଉ ନୂଆ ଘରେ ଆମେ ମାନେ we have decorated balcony, but it is in the process, ପ୍ରୋସେସରେ ଅଛି ଏବେ। ଆକ୍ଚୁଆଲି ମୁଇଁ ଆଜି, ହଁ, ବାଲକୋନିର ଭିଡ଼ିଓ ଆଉ ଦିନେ ଭଲସେ ବନାମି, ବିକଜ କିଛି ଆମର ଓନ୍ଲି ଖାଲି ମ୍ୟାଟ୍ ଫ୍ୟାଟ୍ ଟିକେ ଏଇଟା ମାନେ ଲାଷ୍ଟ ୱିକ୍ ବୋଧେ କରୁଛୁ ନାଇଁ? ଏଇଟା ମ୍ୟାଟ୍, ଏଇଟା ସବୁ ଯୋଉ ଆର୍ଟିଫିସିଆଲ ଗ୍ରାସ୍ ଯେନ୍ଟା ଆମେ ଲାଷ୍ଟ ୱିକ୍ ହିଁ ଏଇଟା କରିଛୁ। ଆଉ ପ୍ଲାଣ୍ଟସ୍ କିଛି ନାଇଁନ, ଦୁଇ ତିନିଟା ଖାଲି ଆଲୋଭେରା ଅଛି ଏଇଟା। ଆଉ ପ୍ଲାଣ୍ଟସ୍ କିଛି ନାଇଁନ। ଆପଣମାନେ ତ ଜାଣିଛନ୍, ଇନ ସମର୍ସରେ କିଛି ପ୍ଲାଣ୍ଟ ରଖି ନାଇଁ ହୁଏ, ବହୁତ ଗରମ ହେସି। ବଟ୍ ମୋର୍ ଖାଲି ଯେନ୍ଟା ମାନେ ସର୍ଭାଇଭ କରିଥିଲା ଏଲୋଭେରା ବଗେରା, ଯେନ୍ ଦୁଇ ଚାରିଟା ଏଲୋଭେରା ଅଛେ, ମୁଇଁ ସେ ସାଇଡ୍ରେ ରଖିଛେ, ଏଟା ନାଇଁ ଦେଖେଇବି। ଆଉ ଏଇଟା ଜଷ୍ଟ ଆମର ବାଲକୋନିରେ କେତେ ବଡ଼ ହେବା? Around 12 square meter. ହଁ, 12 ସ୍କୋୟାର ମିଟର ଗୋଟେ ବାଲକୋନି ଅଛି, କାଫି ବଡ଼ ଅଛି, ମାନେ ଭଲ୍ ଅଛି, ଷ୍ଟାଣ୍ଡାର୍ଡ ସାଇଜ୍ ହେ। ସେ ଘରେ କାଣା ଥିଲା କହିମି କି ବହୁତ ବଡ଼ ଥିଲା, ଯେନ୍ଟା କି ଆପଣ ମେଣ୍ଟେନ୍ ନାଇଁ କରିପାରନ୍ ସବୁବେଲେ। ଲାଇକ୍ ଯଦି ଆମେ ଏନ୍ତା ଗ୍ରାସ୍, ଆର୍ଟିଫିସିଆଲ ଗ୍ରାସ୍ ପକାବେ, କେତେ ଆଡ଼େ ପକାବେ? ସେଟା ତ ପୁରା ବିରାଟ ବରଣ୍ଡା ଏଡ଼କିଟେ ଥିଲା। ତ ସେଥିର୍ଲାଗି ମତେ ମାନେ ଇଟା ବହୁତ ହି ଭଲ ଲାଗୁଛେ। ଆମର 18 ଫ୍ଲୋରରେ ଆମର ଘରଟା ଅଛେ, ଆଉ ମେନଲି ତାମାନେ ସି ଏଇଟା ଗୋଟେ ସାଇଡ୍ ସି ଦେଖି ପାରବେ। ସିର ବହୁତ କ୍ଲୋଜ୍ ଭ୍ୟୁ ଅଛି ଏନ। କ୍ଲୋଜ୍ ଭ୍ୟୁ ସିର ଅଛି। ମାନେ ଆରାଉଣ୍ଡ 500 ମିଟର୍ସ ସି ଅଛି ଆମର। ବଢ଼ିଆ ଅଛି, କ୍ଲୋଜ୍ ଭ୍ୟୁ ଅଛି। ତାପରେ ସେମ୍ ଟାଇମ୍ ସେମ୍ ଟାଇମ୍ ଇଆଡ଼େ ଦେଖି ପାରୁଥିବେ ଆପଣ, ଏଇଟା ଦିଶୁଛି ବି ସିଟି ଭ୍ୟୁ, ଏଇଟା ମାନେ ମେନ୍ ରୋଡ ଏଇଟା। ମେନ୍ ଆଉ ଗୋଟେ ଜିନିଷ ଯେ ପାଖାପାଖି ସବୁ ଗୁଡ଼ା ଓପନ୍ ସ୍ପେସ୍ ଗୁଡ଼ାକ ଅଛି। ସେଟା ଗୋଟେ ବେଶୀ ଭଲ ଲାଗୁଛି। One of the biggest advantage କି ସେଟା କାଣା ହଉଛି, ବଢ଼ିଆ ପବନ ଆସୁଛି ପୁରା। ଆପଣ ଦେଖିପାରୁଥିବେ, ଏଇ ଜାଗା ପୁରା ଖାଲି ଅଛି, ବିଲ୍ଡିଂ ନାଇଁ ନ ଏ ସାଇଡ୍ରେ। ଖରା ହଉଛି, ପ୍ଲସ୍ ଏଛିନା ୱେଦର ବଢ଼ିଆ ହେଇଗଲାନ ଇନ, ତ ଏତେ ବଢ଼ିଆ ମାନେ ବାହାରେ ବି ଏତ୍କି ବଢ଼ିଆ ଲାଗୁଛି। ଆଉ ଦିନ ରାତି ଗଲେ ତ ଶୀତ ବହୁତ ହବା। ବାହାରେ ରାତିରେ ବହୁତ ବଢ଼ିଆ ଲାଗୁଛି। ରାତିରେ ବହୁତ ବଢ଼ିଆ ଲାଗୁଛି। ତ ଆମେ ମାନେ ଇଟା ପୁରା ମତେ ଇ ଜାଗା ମତେ କାଲି ତନ୍ବୀର ଏକ୍ଜାମ ଥିଲା, ଆମେ କାଲି ଇନ ବସିକି ପଢ଼ଉଥିଲି ବି ତାକେ, ମତେ ଏତ୍କି ଭଲ ଲାଗୁଛି। ଏଇଟା ଭଲ ଲାଗୁଛି। ଏଇଟା ଭଲ ଲାଗୁଛି। ଏଇଟା ଭଲ ଲାଗୁଛି ଚୁଡ଼ା। Thank you, thank you. ତମର ତ ଏଟାର କାମ ଟିକେ କହିଦଉଛେଁ। ଶୁକ୍ରବାର ଦିନ ହେଥିଲେ ଆମେ ସବୁବେଳେ ଝଗଡ଼ା ଲାଗ୍ସୁଁ। ସବୁ କରୁଥିବେ, ମାନେ ଫୋନ୍ ଫୁନା ଦେଖୁଥିବେ, ଟିଭି ଦେଖୁଥିବେ, ବଇଥିବେ। ଯେତେବେଲେ ମୁଇଁ ଜଲଖିଆ କରି ସାରମି, ସେତେବେଲେ ବାଥରୁମ୍ ଯିବେ, କାଣା କରବେ, ତାଙ୍କର ଅଲଗା କାମ ମାନେ କରିବେ, ମାନେ ଥଣ୍ଡା ହେଇଯିବା। ସବୁବେଳେ ହେଥିଲେ ଆମର ଆର୍ଗୁମେଣ୍ଟ ହେସି। ତ ମୁଁ କହୁଛି, ତମେ ଆଗରୁ ସାରି ତ ଏକା ସାଙ୍ଗେ ବସିକରି ଗରମ ଗରମଟା ଖାଇମା। ଠିକ୍ ଫିନିଶ୍ ହେଇ ସାରବା, ହେଇଯିବେ ତାର କାମ ସାରି। ଭଲ ନେଚର। ବେଲେ ବୋଲେ ଆଉ କାଣା, ଆମର ଆଡ଼େ ଖବର କାଣା, ଆମର ଆଡ଼େ କାଣା ଚାଲିଛି? ଆମର ଆଡ଼େ କୋରୋନାର କେନ୍ତା ଓଡ଼ିଶାରେ କାଣା ଅଛି? କୋରୋନାରେ ଓଡ଼ିଶା ଟିକେ ବଢୁଛି ଏବେ। ଭୁବନେଶ୍ୱର କିଆଡ଼େ ରେଡ୍ ଆଲର୍ଟ ଅଛି ବୋଲି କହୁଥିଲେ। ଇଭେନ୍ ଇଣ୍ଡିଆର ବି ବଢୁଛି ଟିକେ ଟିକେ। ସମସ୍ତେ ଟିକେ ଆଲର୍ଟ ଥାଉନ୍। ବହୁତ କମି ଯାଇଥିଲା, 20,000 around it was down, but because ଡିସେମ୍ବରରେ ନା, ଡିସେମ୍ବର ଥଣ୍ଡା ହେଲା ଯେ। ଥଣ୍ଡା ମାସରେ ବଢ଼ୁଛି ନା, ସେଥିଲାଗି ଟିକେ ଧ୍ୟାନ ରଖିବା କଥା। ମତେ ପ୍ଲାନ୍ ଅଛି ଡିସେମ୍ବର ଯିବାର ଲାଗି ଇଣ୍ଡିଆ, ଦେଖୁ କାଣା ହଉଛି। ହଁ, ତାକର ନା ଯିବାର ପ୍ଲାନ୍ ଅଛି ନଭେମ୍ବର ଲାଷ୍ଟ, ଡିସେମ୍ବର ଫାର୍ଷ୍ଟ ୱିକ୍ରେ କିଛି ଦିନ ଲାଗି, ବଟ୍ ଆମକୁ ନାଇଁ ନିଅ। ଯିବ ବୋଲେ ଚାଲ, ମତେ ଅଛି। ଯିବ ବୋଲେ ଚାଲ ବୋଲୁଛନ୍, ବଟ୍ ସେ କମ୍ ଦିନ ଲାଗି ଯିବେ। ଆକ୍ଚୁଆଲି ତାଙ୍କର ମାନେ କେତେ ବର୍ଷ, ତମର 2 ବର୍ଷ ଉପରେ ହେଇଗଲା ନା? 2 ବର୍ଷ। ସେ କୋଭିଡ ଆଗରୁ ନାଇଁ କେ ସେ ନୁହେଁ ଜାନତା। ଆମେ ତ ଯାଇଥିଲୁ, ଆପଣ ମାନେ ଜାନିଛନ୍, ଲାଷ୍ଟ ଯେ ରହିଯାଇଥିଲୁ, ଯାଇକରି ନା ଆସିପାରୁତେ, 4 ମାସ ହେଇଗଲା ଆମର। ବଟ୍ ଇଏ ନା ସେ 2 ବର୍ଷ, ମାନେ 2.5 ବର୍ଷ ହେଲାନ ସେ ନୁହେଁ ଜାନତା। ଆମେ ଦୁବାଇରୁ ଇନକେ ସିଫ୍ଟ ହେଲୁ, ଦୁବାଇରୁ ବି ଇନକେ ସିଫ୍ଟ ହେବାଟା ଆମର ବର୍ଷେ ଉପରେ ହେଲାନ। ତାର ବର୍ଷେ ଆଗରୁ ବି ଇଣ୍ଡିଆ ମାନେ କୋଭିଡ ଲାଗି ନାଇଁ ଯାଉଥାଇ। ତ ସେ ନୁହେଁ ଜାନ ହେତ୍କି ଦିନ ହେଲାନ, ଭାବୁନ୍ କେନ୍ତା ଲାଗୁଥିବା। ମାନେ ଯାହା ବି ହଉ, ହଁ, ବଟ୍ କାଁ କରବ, ତାଙ୍କ ଏଇ ସିଚୁଏସନରେ ତାଙ୍କର ମାନେ ଆମେ ଆସଲୁ, ଇନ ଜବ୍ ବି ବର୍ଷେ ନାଇଁ ହେଇଥାଇ, ଦେନ୍ ସବୁ ରେସ୍ପନ୍ସିବିଲିଟିଜ୍ ତାଙ୍କର ଏଇ ସବୁ ଜିନିଷ ଦେଖିକରି ସେ ଯାଇ ନାଇଁ ପାରି। ବଟ୍ ଏଛେନ୍ କାଣା କିଛି କାମ ଅଛେ ବି ଆମକୁ ଇଣ୍ଡିଆରେ, ତାକର କିଛି କାମ ଅଛେ ଯେନ୍ଟା ମାନେ ଆଭଏଡ୍ ନାଇଁ କରିବେ, ଯିବେ ବି ହେଥିର୍ ଲାଗି। ଆଉ ପଛେ ମୁଇଁ ପଛେ ବତାମି କାଣା କାମ ଥିଲା, କାଣା ସେୟାର କରମି ଆପଣମାନଙ୍କୁ ସେ ପଛେ। ବଟ୍ ସେ ଯିବେ ହେଥିର୍ ଲାଗି। ତ ଆମେ ନାଇଁ ଯାଉଁ ବୋଲି ଭାବୁଛୁଁ, ମେନଲି କେତେ ଯିମୁ ଆଇମୁ 8-10 ଦିନ ଲାଗି, ହେନ୍ତା ଭାବୁଛୁଁ। ତ ସେ ଯାଇକି ପଲେଇ ଆସବେ। 8-10 ଦିନ ତାକର କାମ ଧାମ ସାରିକି ଘର ମା ବାପା ସମସ୍ତଙ୍କୁ ଟିକେ ଦେଖା ଦୁଖି କରିକି ବୁଲି ବୁଲା କରି 8-10 ଦିନ ରହିକି ପଲେଇ ଆସବେ। ଆଜି ଗୋଟେ ପ୍ଲାନ୍ ଥିଲା ଫିସିଂ ଯିବା ଲାଗି ନା? ଆଉ ପାଖେ ଗୋଟେ ବଢ଼ିଆ ସି ଅଛେ, ମାନେ ସିରେ ଫିସିଂ କରସନ୍। ତ ଘରେ ମୁଇଁ ଗୋଟେ ବ୍ଲଗରେ ସେୟାର କରିଥିଲି, ବଟ୍ ସେଟା ଅଲଗା ମାନଙ୍କଟା ଟିକେ ଦେଖେଇଥିଲି। ତ ଏଇ ଫିସିଂ ରଡ୍ ଆନିଛନ୍। ଆମେ ଫିସିଂ ରଡ୍ ସବୁ କିଛି ରେଡି ଅଛେ, ଦେଖୁ ଯଦି ସୁବିଧା ହେଲା ଫିସିଂ କରି ଯିବାର ପ୍ଲାନ୍ ଅଛେ। ଆକ୍ଚୁଆଲି ଅଲଗା କେନ୍ସି ଆଡ଼େ ବୁଲି ନାଇଁ ଯାଉଁ, ତନ୍ବୀର ଏକ୍ଜାମ ଅଛେ ପରଦିନ। ତ ଭାବୁଛି, ତାକୁ କହୁଥିଲି, ଏଛିନା ଟିକେ ଦିନ ବେଲି କାଣା ଟିକେ ଦିୱାଲି ଲାଗି ଟିକେ କାଣା ଛୁଆମାନଙ୍କର ଲାଗି ଘିନାଘୁନି କରିକରି, ତାପରେ ଇଭିନିଂ ଟାଇମ୍ରେ ଟିକେ ଫିସିଂ ଲାଗି ପଲେଇ ଯିବା, ଆଉ ଦୁସରା କେନ୍ ଆଡ଼େ ନାଇଁ ଯାଉଁ। ଯଦି ତନ୍ବୀର କାଣା ସେ ଏକ୍ଜାମ ଥିଲେ ବି ସେ ୱିକେଣ୍ଡରେ ନାଇଁ ପଢ଼ି ହଉଛି ବିଲକୁଲ। ସେ କହିছে ମା ଆଜି ନାଇଁ ପଢ଼େ, କାଲି ବି ଛୁଟି ନା, ତ ତାର ତ କାଲି ବି ଛୁଟି, ଶୁକ୍ରବାର ଶନିବାର, ଇତାକର ଛୁଟି ନାଇଁ କାଲି ନା। ଶନିବାର ପଢ଼ମି, ଆଜି ନାଇଁ ପଢ଼େ ବୋଲଛି। ତ ହେନ୍ତା ହେ, ଆପଣ ମାନେ କେନ୍ତା କେନ୍ତା ଅଛନ୍? ଫିସିଂ ନାଇଁ, ସେ ଗୋରିକଟାର ଫିସିଂ। ମାନେ ଆମେ ଛୁଆ ବେଲେ ଯେତେ ଗୋରିକଟା ଧରିକରି ଯାଇ ବାରିରେ ଲଟକେଇ କରୁଛୁ ନାଇଁ କେଁ? ହେନ୍ତା ଟାଇପ୍ର ଫିସିଂ କର୍ମା ଆଜ୍ଞା। ନେଟ୍ ବାଲା ଫିସିଂ ନୁହେଁ ସେ। ମାନେ ବଢ଼ିଆ ହେଇଥିଲା, ବହୁତ ମଜା ଆସି ଆଉ you'll be happy. There is real fun of doing that. ତୁମେ ଛୁଆ ବେଲେ ମାଛ ମାରୁଥିଲ? ମାରୁଥିଲି, ମାରୁଥିଲି। ଇଏ ଛୁଆ ବେଲେ କାଣା ନାଇଁ କରି, ଦିନେ ଆଉ ଗୁଟେ ପୁରା ଲମ୍ବା ବ୍ଲଗରେ ବନାମା। ଇଏ ଛୁଆ ବେଲେ କାଣା କାଣା ନାଇଁ କରି, ସବୁ କିଛି ମାଛ ମାରୁଥିଲେ ଆଉ କାଣା କରୁଥିଲେ, ସବୁ କିଛି। ମାଛ ମାରୁ, ଢୁଡା ଛେଦୁ। ଢୁଡା ଛେଦନ୍ କାଣା ସେଟା ମୁଇଁ ବି ତ ନାଇଁ। କଙ୍କଡ଼ା ଧରୁ। ଆଉ କାଣା ନାଇଁ କରି ଗଲେ। କଙ୍କଡ଼ା ବି ଧରୁ କେନ୍ତା? କଙ୍କଡ଼ା ସେ ଗାଁଡ଼କେ ହାତ ଢୁକେଇ ଧରୁ। ଗାଁଡ଼କେ ହାତ ଢୁକେଇ କଙ୍କଡ଼ା ଧରୁ ପୁରା, ମାଇ ଗୁଡନେସ୍। ମାନେ, too daring kind of that. ଇଏ କହେସନ୍, ମା ବି କହେସନ୍, ମାନେ ଘାଏ ଘରେ ନାଇଁ ରହୁତେ, କେନ୍ କେନ୍ ଆଡ଼େ ଦୌଡ଼ୁଥିଲେ, ଖାଲି କାଣା କରୁଥିଲେ, କେତେବେଳେ ହାତ ଭାଙ୍ଗି ଯାଉଥିଲା, କେତେବେଳେ ଗୋଡ଼ ଭାଙ୍ଗି ଯାଉଥିଲା। ଆଉ ବହୁତ ସେନ୍ତା ଛୁଆ ବେଲେ ମାନେ ସେବେଲେ ଚଞ୍ଚଳ, ମୁଇଁ ବି କରୁଥିଲି, ମୁଇଁ ବି ବହୁତ ମଜା କରିଛେଁ। ବଟ୍ ହେନ୍ତା ବହୁତ ବେଶୀ ଢୁଡା କାଣା ବୋଲୁଛେ, ହେଟା ମୁଇଁ ନାଇଁ କରି। ବଟ୍ ହଁ, ଖେତ ଯେନ୍ ପାନି ଯେନ୍ ଯାଏ, ଯେନ୍ ବର୍ଷା ମର୍ଷା ଖେତ୍କେ ଯାଇକି ସେ ସାଧବ ବୋହୂ ଦେଖବାରଟା, ଏସବୁ ଜିନିଷ୍ ମୁଇଁ ବି ବହୁତ କରିଛେଁ। ଆମର୍ ଛୁଆମାନେ ଏସବୁ କିଛି ଏନ୍ଜୟ ନାଇଁ କରିପାରବା। କିଛି ନାଇଁ, ଜିରୋ। ମେନଲି ଜିରୋ, ମାନେ ବାକି ସବୁ ଠିକ୍ ଅଛେ, ବଟ୍ ହେନ୍ତା ଜିନିଷ୍ର ଯେନ୍ ଗୁଟେ ଚାର୍ମ ଅଛେ ନା, ସେ ଚାର୍ମ ଆଉ କେନ୍ସି ଜିନିଷ୍ ନାଇନ। ତ ଭିଲେଜ ଲାଇଫର ଏକ୍ସପିରିଏନ୍ସ ଦରକାର ଛୁଆମାନଙ୍କର ଲାଗି, ଗୋଟେ ଟ୍ରେନିଂ ବି ଦରକାର, in fact. Unless we'll forget our originality, means identity. ଆମେ ଯେନ୍ତା ମାନେ ଯେତେ ଆମର୍ ଆମେ ମାନେ ଯେତେବେଳେ ଗାଁର, ଆମେ actually basically we are from village, ମାନେ we have grown up our child, you know, ଛୁଆ ବେଲେ ଆମେ ଛୁଆ ଗାଁରେ ବଢ଼ି ଆସିଛୁ, ତ ଆମେ ଦେଖି ଆସିଛୁ ଗାଁରେ କାଣା କାଣା ଆକ୍ଟିଭିଟି ହେସି, ଆମେ ସବୁଥିରେ ପାର୍ଟିସିପେଟ୍ ବି କରିଛୁ, ଏନ୍ତା ବେସିକାଲି ଦେଖିଛୁ ଏଭ୍ରି ଆକ୍ଟିଭିଟି, ମିନ୍ସ କଲ୍ଟିଭେସନ୍। ଫିର୍ ବି ଆମେ ଯେତେବେଳେ ଓଡ଼ିଶା ଯାଏସୁଁ ନା, ଆମେ ଟ୍ରାଏ କରସି, ମାନେ ଛୁଆମାନେ ବାଲିରେ ଖେଲୁନ୍, ଇଭିନ୍ ତନ୍ବୀ ଲିଟରାଲି ମୋର୍ ନାନୀ ଘରେ ନିକେ ସେ ଖେତେ ପାନି ଯାଉଥିସି ବର୍ଷା ମାନେ ସେ କାଦୋରେ ଖେଲିଛେ। ମୁଇଁ ଆଲାଉ କରସି ଖେଲ୍, ମାନେ ଏଇଟା ତ କୋଭିଡ ଲାଗି ଯାଇଥିଲୁ, କିଛି ତ କାହିଁ ବାହାରି ନାଇଁ ପାରି, ବଟ୍ ଆମେ ଯେଭେ ବି ଯାଏସୁଁ ନା, ବାଲି ଧୁଲି ଯାହା ପାରବ ଖେଲ ବୋଲସୁଁ, ବିକଜ୍ ସେମାନେ ଇନ ମାନକେ ହେ ଜିନିଷ୍ ମାନେ ଏକ୍ସପିରିଏନ୍ସ ନାଇଁ କରିପାରନ୍। ବହୁତ ସ୍ୟାଡ୍ ଲାଗ୍ସି, କାଏଁ ଯେ ଆମେ ଦେଖ, ଆମେ ତଲକେ ଇନ ସବୁ ଜିନିଷ୍ ଅଛେ ନି, ସବୁ ଅଛେ, ଏଭ୍ରିଥିଙ୍ଗ, ମାନେ ବହୁତ ଏଣ୍ଟରଟେନମେଣ୍ଟର ସାମାନ ସବୁ କିଛି ଅଛେ, ବଟ୍ ସେ ଜିନିଷ୍ ନାଇଁନ, ଯେନ୍ଟା ବର୍ଷାରେ ଭିଜି ଭିଜି मिट्टी की गंध, मिट्टी की गंध नहीं है। हाँ, मिट्टी की सुगंध, not गंध, मिट्टी की सुगंध। सुगंध, वो नहीं है। ତ ବଟ୍ ଏନି ହାଉ, ସିଚୁଏସନ୍ ସାଙ୍ଗେ ତ ଆମକୁ ଆଡଜଷ୍ଟ କରବାକେ ପଡ଼୍ସି, କାଁ କର୍ମା, ନି କେଁ? ବଟ୍ ଯେତ୍କି ପାର୍ମା ଇଣ୍ଡିଆ ଗଲେ ଆମେ ଛୁଆମାନଙ୍କୁ ଏକ୍ସପିରିଏନ୍ସ କରାବାର୍ ଲାଗି ଟ୍ରାଏ କର୍ମା। କାଁ କହୁଛ? ଆମେ ବି ଆଉଥରେ ଏକ୍ସପିରିଏନ୍ସ କର୍ମା। ଆମେ ମୁଁ ତ ଭାବୁଛେ ଏଥର ଗୋଟେ ଯଦି ଗାଁରେ ଯାଇକରି, ମାନେ ଆମର ଗାଁରେ ଯାଇକରି, ବେସିକାଲି ଛୁଆଙ୍କୁ ଡାକିକରି, ଏ ଛୁଆଙ୍କୁ ମାନେ କାଣା, ଆମମାନଙ୍କର ଏଜ୍ର ପିଲାମାନଙ୍କୁ ଡାକିକରି ଗୋଟେ ତାମାନେ ଟୁ ରିଭାଇଭ୍ ଆୱାର ଛୁଆ ଦିନର କାମ ଗୁଡ଼ା କାଣା କରୁଥିଲା ଇଏ। ରାଇଟ୍ ଫ୍ରମ୍ ଏଭ୍ରି ଆକ୍ଟିଭିଟି। ଛୁଆମାନଙ୍କୁ ଡାକି ସେ ଛୁଆ ଯେତେବେଳେ ହେଇଥିଲେ। ଆମର ଛୁଆମାନେ ମାନେ ଆମମାନଙ୍କର ଏଛେନ୍ ତୁମେ ଛୁଆ ହେଇଛ। ନାଇଁ, ଆମମାନଙ୍କର ଛୁଆ ଥିଲୁ ୟାର, ଛୁଆମାନଙ୍କୁ ଡାକିବ, ଦୁଇଟା ଜେନେରେସନ୍ ନେଇକିରି କରବୁ ନା, ଦୁଇଟା ଜେନେରେସନ୍ ନେଇକିରି କରାହେବା, ଯେନ୍ଥିରେ କି ତାମାନେ ମାନେ we will see that all kind of fun that we had, all kind of funs, all ମାନେ ସେ ଯେନ୍ ଟାୟାର ବାଡ଼ି ଧରି ଚଲାବାଟା ହେଲା କି ରିଙ୍ଗ ଚଲାବାଟା ହେଲା କିମ୍ବା ସେ ଚଲେଇଛେଁ ବହୁତ। ମାନେ ସେ ତୁମର ଯେନ୍ ଶଗଡ଼ ଗାଡ଼ିର ରିଙ୍ଗ ଛୋଟଟା ଚଲାବା, ତାକେ ଡିଜାଇନରେ ବନେଇକିରି ଚଲାବାଟା, ତାକେ କଲର କରିକି ଚଲାବାଟା, ତାପରେ ବଲ୍ ଖେଲବ, ଏ ସବୁ ୱାଟର ସ୍ପୋର୍ଟ ହଉଛି। ହଁ, ସବୁ ଗୁଡ଼ାକ ବଢ଼ିଆ ବଢ଼ିଆ ଏକ୍ସପିରିଏନ୍ସ ଗୁଡ଼ାକ ତାମାନେ। ତ ଏଇ ଜିନିଷ ମାନେ ଯଦି କିଛି ବି ଆମେ ରିପ୍ଲେ କରିପାରିଲା, oh, that will be a great experience. It can be a documentary, in fact, you know. Yes. କରବା କଥା, ବଢ଼ିଆ ଲାଗ୍ସି। ମତେ ତ ଇଚ୍ଛା, ବହୁତ ଇଚ୍ଛା। ବାହୁବଲି ଯାଇକରି ଆମେ କେବେ ନାଇଁ ରହିବା। ଏକା ସାଙ୍ଗେ ନାଇଁ ଯାଇ, ଆମେ ଲାଷ୍ଟ ଥର ଏକା ସାଙ୍ଗେ ନାଇଁ ଯାଇ, ଇଏ ତ ଯାଇ ନାଇଁ। ଆମେ ତ ମୋର୍ ମାନେ ଶାଶୁ ଘର ଗାଁକେ ବି ନାଇଁ ଯାଇ, ଆମେ ସମ୍ବଲପୁର ରହିଗଲୁ, because Covid ଏନ୍ତା ସିଚୁଏସନ, ସାନଭୀର ହାତ ଭାଙ୍ଗଲା, ଆମେ କେନ୍ସି ଆଡ଼େ ବି କିଛି ବୁଲା କିନା କିଛି ନାଇଁ, ଖାଲି ଘରେ ରହିଗଲୁ। ହେଥିର୍ଲାଗି ଯାଇଥିଲୁ ବାକି ବି ନାଇଁ ଫିଲ୍ ହବାର୍। ଇଣ୍ଡିଆ ଯାଇଥିଲୁ, ଇଚ୍ଛା ଲାଗୁଛେ ଫେର୍ ଥରେ ଯିମି, ଇଣ୍ଡିଆ ଯିମୁ, ଭେଟମୁ ରିଲେଟିଭ୍ସ ମାନଙ୍କୁ, ଇଚ୍ଛା ହଉଛେ। ବଟ୍ ଏଇଟା କଦରୁଛୁ, 8-10 ଦିନ, 15 ଦିନ ଲାଗି ଯିବି, ଫେର୍ ଯିମୁ କେତେ, ଆମୁ କେତେ, ହେଟା କଦରୁଛୁ ଟିକେ। Let's C କାଣା ହଉଛେ। ଠିକ୍ ଅଛେ, ଫେର୍ ଆପଣ ବାଲକୋନି କେନ୍ତା ଲାଗଲା କହେବେ। ଆମର ବାଲକୋନି, ଛୁଟୁ ମୁଟୁ ବାଲକୋନି, ବଟ୍ ମତେ ତ ବହୁତ ବ୍ୟୁଟିଫୁଲ୍ ଲାଗୁଛେ। ଆଉ ଆପଣମାନଙ୍କୁ କେନ୍ତା ଲାଗଲା ତ କହେବେ ନିଶ୍ଚୟ। ଫେର୍ ପଛେ କଥା ହେମା, ଆମେ କେନ୍ କେ କାଣା ଯିମୁ, ଆଜି କିଛି ଡିସାଇଡ୍ ନା ହବାର୍ତା। ଯଦି ଡେ ଟୁ ଡେ ଗଲେ ଦେଖାମି, ନାଇଁ କେଁ? ଡେ ଟୁ ଡେ ଯିମା ଯଦି। ଏନ ବି ହେଇଛେ ମାଖନ୍ କି କାଏଁ ଫୁଲ୍ ହେଟା ହେଇଛେ, ଜହ୍ନି ଫୁଲ୍। ତ ଇଟା ଗୁଟେ ଜାଗାକେ ଆମେ ଆସିଥିଲୁ, ଯେନ୍ଟା କି ଗୁଟେ ଫାର୍ମ ଥିଲା, ଆଉ ହେନ ସବୁ ଭେଜିଟେବୁଲ୍ସ ବି ମାନେ ଚାଷ୍ କରାହେଇଥିଲା। ଆଉ ବହୁତ ଆମର ଆଡ଼େ ଏନ୍ତା ସେ ଜଙ୍ଗଲ ଭିତର ଲାଗି ମାନେ ଲାଗୁଥିଲା, ମାନେ ବହୁତ ଭଲ୍ ଲାଗୁଥିଲା। ତ ସାନ୍ଭି ବହୁତ ଏନ୍ଜୟ କରୁଥିଲା। ଆକ୍ଚୁଆଲିରେ ଆମେ ମାଖନ୍ ଫୁଲ୍ ଆଉ ମାଖନ୍ ପତର୍ ନେବାର୍ ଲାଗି ଆସିଥିଲୁ, ବଟ୍ ବହୁତ ସାରା ଥିଲା ଏନ, ବଟ୍ ସେ ଯେନ୍ ଫାର୍ମର ଯିଏ ଥିଲା ନା, ସେ ମନା କଲା, ଏଛେନା ଗୁଟେ ୱିକ୍ ପରେ ଆସ ବେଲା, ଏଛେନା ନାଇଁ, ଏଛେନା ନାଇଁ ଛିଡ଼ଉଁ ଆଉ ନାଇଁ ଦଉଁ ଏଛେନକା ବେଲା, ମନା କଲା। ତ ଠିକ୍ ଅଛି କହିଲୁ, ବିକଜ୍ ସେମାନେ ବିଜନେସ୍ ପର୍ପଜ୍ରେ ମାନେ ପମ୍ପକିନ୍ ଚାଷ୍ କରୁଛନ୍ ମାଖନ୍। ତ ନେକ୍ସଟ ୱିକ୍ରେ ଆସ, ମୁଇଁ ଦେମି କହିଲା। ତ ତାର୍ ନମ୍ବର ଫମ୍ବର ନେଇକି ପଲେଇ ଆସିଲୁ, ବଟ୍ ଆମେ ଯାଇକି ଭିତରେ ବୁଲାବୁଲି କଲୁ ଟିକେ, ବହୁତ ବଢ଼ିଆ ଲାଗୁଥିଲା। ଆଉ ଇନ ହେନ୍ତା ଫାର୍ମ ମାନେ ବହୁତ ଅଛି। ଏବେ ୱିଣ୍ଟର୍ସ ଆସ୍ଲା ନା, ବହୁତ ସାରା ଭେଜିଟେବୁଲ୍ସ ହେସି, ତ ନିଜେ ଯାଇକରି ଭେଜିଟେବୁଲ୍ ଫାର୍ମରେ ନିଜେ ବାଛିକରି ତୁଲିକରି ଆନି ହେସି। ତ ଆମେ ବି ପ୍ଲାନ୍ କରମୁ ନେକ୍ସଟ ୱିକ୍ ଆଡ଼େ ଟିକେ ଭେଜିଟେବୁଲ୍ସ ମାନେ କୋବି ଫୋବି, ଫୁଲକୋବି ବଗେରା ପଲେଇ ଆସ୍ଲେ ଆମେ ବି ପ୍ଲାନ୍ କରମୁ ଯିବାର୍ ଲାଗି। ଆଉ ବହୁତ ହି ଭଲ୍ ଲାଗୁଥିଲା। ଏତ୍କି ଫୁଲ୍ ଅଛେ ନାଇଁ ଦେବା। ମାଖନ୍ ପତର୍। Sanvi, did you like the jungle? Did you like the jungle? Sanvi exploring a small, tiny jungle here. ଜଙ୍ଗଲ ବାଗି ଲାଗୁଛେ, କେତେ ମାଖନ୍ ଫୁଲ୍ ହେଇଛେ। ଏ ନାଇଁ, ନାଇଁ, ବହୁତ ସାରା ମାଖନ୍ ଫୁଲ୍ ହେଇଛେ, ବଟ୍ ଆମେ ପଚରିକରି ଆଇଲୁ ଯେ ନାଇଁ ବୋଲଛେ ମାଖନ୍ ଫୁଲ୍। ପଚର। ମାଖନ୍ ଫୁଲ୍ ଦେବା ବେଲେ ନେମୁ ବୋଲଥିଲୁ ଯେ ଘିନିକିରି, ବଟ୍ ସେ ବୋଲଛେ କି ମାଖନ୍ ଫୁଲ୍ ଘିଚି ନେଲେ ଫିର୍ ତାକର୍ ମାନେ ଚାଷ କରୁଛନ୍ ନା ମାଖନ୍ ଇଟା କରବାର୍ ଲାଗି। No baby, we will not go there. ବେଲେ ଇଟା ଦେଖିକି ଲୁଭ ଲାଗି ଯାଉଛେ। Yeah, we cannot go there, baby. As you can see the place. See, see, well, see this. ଦେଖ, କେତେ ଫୁଲ୍ ଫୁଟିଛେ, ମାଖନ୍ ଫୁଲ୍ ବହୁତ ସାରା ଫୁଟିଛେ, ବହୁତ ଫୁଟିଛେ। ଲୁଭ ଲାଗି ଯାଉଛେ, ବଟ୍ ହେ ତଥାପି ପଚରେଇ ଯାଇଛନ୍ ସେ ଲୋକକେ, ହଁ ବୋଲବା ହେଲେ ନେମୁ ବୋଲି। Yes, baby, yes, baby, tell me. Teacher is to me eye, but we can see with eye that. Yeah. Yes, baby, yes, baby. ଏତ୍କିରେ ରହୁଛେଁ। ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା ନିଶ୍ଚୟ କହେବେ, ଆଉ ଲାଇକ୍ଟେ ପ୍ଲିଜ୍ ନିଶ୍ଚୟ କରବେ। ଆଉ ଯେନ୍ମାନେ ନୂଆ ଦେଖୁଛନ୍, ଯେନୁ ବି ଦେଖୁଛନ୍, ତ ସବସ୍କ୍ରାଇବ୍ଟେ କରବେ। ଏତ୍କିରେ ରହୁଛେଁ। ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ।